ଜୁହାର, ପୁଷ୍ପା ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜ୍ ଭେଣ୍ଡି ଆନିଛେଁ, ଭେଣ୍ଡିର ରେସିପି, ଯେନ୍ଟା କି ଆମର୍ ବାଡ଼ିଆଡ଼େ ଫୁଲିଥିଲା ଭେଣ୍ଡି। ତ ମୁଇଁ ବାଡ଼ିଆଡ଼େ ଗଲି, ଦେଖିଲି ଭେଣ୍ଡି ଫୁଲିଛେ। ତ ମୋ ହଜବେଣ୍ଡକୁ ବହୁତ ଭଲ୍ ଲାଗ୍ସି ଭେଣ୍ଡି। ତ ମୁଇଁ ଭେଣ୍ଡି ତୁଲି ଆନଲି, ତାକର୍ ଲାଗି ଭେଣ୍ଡି ତ ବନାବାର୍ ପଡ଼ବା ନା, ସେ ଯେହେତୁ କହିଛନ୍। ତ ସେଥିର୍ ଲାଗି ଭେଣ୍ଡିକେ ଛୋଟ୍ ମାଧ୍ୟମରେ କାଟିଦେନି, ଯେନ୍ଟା କି ମଝିରେ ଟିକେ ଟିକେ କଟିଂ କରିଛେଁ। ତ ଆପଣମାନେ ବି ଏନ୍ତା କରବେ, ମଝି କାଟିଦେବେ, ଯେନ୍ଟା କି ମସଲା ପେଷ୍ଟ ହେଇପାରବା। ଭେଣ୍ଡିକେ ମଝି ଟିକେ ଟିକେ କାଟିଦେବେ ବେଲେ ମସଲାଟା ଭଲ୍ ଭାବରେ ଭେଣ୍ଡିରେ ପେଷ୍ଟ ହେଇପାରବା। ଆପଣମାନେ ବି ଏନ୍ତା ହିଙ୍ଗା କରବେ, ଗୁଟେ ଭେଣ୍ଡି ଆନବେ ଆର୍ ଦୁଇ ଦୁଇ ଖଣ୍ଡ କରବେ। ଆର୍ ଦୁଇ ଦୁଇ ଖଣ୍ଡ କରି ଦେଇ ସାରଲା ପରେ ଦେଖୁନ୍, ଏନ୍ତା ମଝିରେ ଟିକେ କଟିଂ କରିଦେବେ, ଯେନ୍ଟା କି ମସଲାଟା ଭିତରକେ ପହଞ୍ଚି ପାରବା। ତ ଏନ୍ତା ହିଁ କରବେ, ଭଲ୍ ଲାଗ୍ବା। ଆପଣମାନେ ବି ଥରେ ନିଶ୍ଚିତ ଭାବରେ ଏନ୍ତା ହିଁ ଏକା କରବେ। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବା ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍, ଏନ୍ତା ଏକା କର୍ମା। ସବୁ ଭେଣ୍ଡିକେ ମୁଇଁ ଏନ୍ତା କରି କାଟି ଦଉଛେଁ, ଧୀରେ ଧୀରେ କାଟବେ, ଏନ୍ତା ହିଁ କରବେ। ତ ଭେଣ୍ଡି ଏନ୍ତାର୍ ଖାଇଲେ ଏକା ଭଲ୍ ଲାଗ୍ସି। ତ ମୋର୍ ହଜବେଣ୍ଡକେ ଭେଣ୍ଡି ଏନ୍ତା ଏକା ଭଲ୍ ଲାଗ୍ସି। ତ ମତେ ସେ କହେଲେ, ଭେଣ୍ଡି ଫ୍ରାଏ ଥରେ କର ଖାଏମା ବୋଇଲେ। ତ ଭେଣ୍ଡି ତ ମତେ ଭଲ୍ ନାଇଁ ଲାଗେ, ତ ସେଥିର୍ ଲାଗି ଭେଣ୍ଡି ମତେ ଭଲ୍ ନାଇଁ ଲାଗେ, ମୁଇଁ ନାଇଁ ଖାଏଁ। ତ ତାକର୍ ଲାଗି ଭେଣ୍ଡି ଫ୍ରାଏ କରବାର୍ ପଡ଼ଲା। ତ ଫାର୍ଷ୍ଟ କଢ଼େଇ ନେଲି, କଢ଼େଇରେ ବସେଇଦେଲି, କଢ଼େଇରେ ଫ୍ରାଏ କଲି। ତ ଦେଖୁନ୍, ଏନ୍ତା ଧୀରେ ଧୀରେ କି ଫ୍ରାଏ କରିଦେମା। ତାକର୍ ଲାଗି ଭେଣ୍ଡି ଫ୍ରାଏ ତ କରବାର୍ ଜରୁରୀ ନା, ତ ସେଥିର୍ ଲାଗି ଭେଣ୍ଡି ଫ୍ରାଏ କଲି। ଦେଖୁନ୍, ଏନ୍ତା କରବେ ଆପଣମାନେ ବି, ଭିତରେ କାଟି ଦେଇଥିବେ ଟିକେ ଟିକେ କରି। ତ ଭେଣ୍ଡି ଏନ୍ତାକା ଗୁଟେ ଗୁଟେ କରି ପକାବେ, ଯେନ୍ଟା କି ପିଡ଼େଇକି ପକେଇଦେଲେ ତାର୍ ବାଷ୍ପଟା ମୁହେଁ ପିଟି ହେସି। ତ ଆପଣମାନେ ବି ଏନ୍ତା ହିଁ ଏକା କରବେ, ଧୀରେ ଧୀରେ କରି କରବେ। ଇହାଦେ ସବୁ ଭେଣ୍ଡିକେ ତ ମୁଇଁ ଦେଇ ସାରଲିନ, ଟିକେ ଇଆଡ଼ୁ ସିଆଡ଼ୁ ଟିକେ ଲେହେଚେଇ ଦେମା, ଯେନ୍ଟା କି ଫ୍ରାଏ ହେବାର୍ ତ ତେଲରେ। ତ ଆପଣମାନେ ବି ଏନ୍ତା ହିଁ ଏକା କରବେ। ଦେଖୁନ୍, କେତେ ବଢ଼ିଆ ଦେଖାଯାଉଛେ। ନିଶ୍ଚିତ ଭାବରେ ଏନ୍ତା ହିଁ ଏକା କରବେ। ତ ଭେଣ୍ଡିଟା ତ ମୋର୍ ଫ୍ରାଏ ହେଇ ଆସଲାନ। ଭେଣ୍ଡି ଫ୍ରାଏ ହେଇଗଲା ପରେ ଆମେ ତ ଯାହା ଯାହାକେ ଭେଣ୍ଡି ଫ୍ରାଏ ଭଲ୍ ଲାଗ୍ସି, କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବେ ଜଣାବେ, ଯେନ୍ଟା କି ଆଗକେ ଆମେ କିଛି ନୂଆ ରେସିପି ଭେଣ୍ଡିର ଆଣମା। ତ ଆମର୍ ଭେଣ୍ଡି ଭଜା ତ ଏବେକା ସରିଗଲା, ଭେଣ୍ଡି ଫ୍ରାଏ। ତ ଭେଣ୍ଡିକେ ଏବେକା ଆମେ କାଢ଼ିଦେମା। ଭେଣ୍ଡିକେ କାଢ଼ି ଦେଇ ସାରଲା ପରେ କଢ଼େଇ ବସାମା, କଢ଼େଇରେ ତେଲ୍ ଦେମା। କଢ଼େଇରେ ତେଲ୍ ଦେଇ ସାରଲା ପରେ ସେଥିରେ ପକାମା ସୋରିଷ। ତ ସୋରିଷ ଇହାଦେ ମୁଇଁ ପକେଇ ଦଉଛେଁ। ସୋରିଷ ପକେଇ ଦେଇ ସାରଲା ପରେ ବାରିକ୍ କଟା ପିଆଜକେ ପକେଇଦେମା। ପିଆଜକେ ବି ଭଲ୍ ଭାବେ ଇଆଡ଼ୁ ସିଆଡ଼ୁ ଭାଜିଦେମା। ପିଆଜ ଯେନ୍ଟା କି ଆମର୍ ଗୋଲ୍ଡେନ୍ କଲର୍ ଦିଶବା ତକ୍ ହେବା ତକ୍। ତ ଇହାଦେ ଆମେ ଟମାଟର ଗ୍ରାଇଣ୍ଡିଙ୍ଗ କରିଥିନି, ତ ଟମାଟରକେ ଇହାଦେ ଦେଲି, ପିସେଇ ଦେଇଥିନି। ଆପଣମାନେ ବି ଏନ୍ତା କରବେ, ଗ୍ରାଇଣ୍ଡିଙ୍ଗ କରି କରି ଟମାଟର ଦେଲେ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ନିଶ୍ଚିତ ଭାବରେ ଏନ୍ତା ହିଁ ଏକା କରବେ। ତ ଟମାଟରକେ ବି ମୁଇଁ ଇଆଡ଼ୁ ସିଆଡ଼ୁ ଭାଜିଦେଲି, ତ ଟମାଟର ବି ଲାଲ୍ ଦିଶି ଆସଲାନ। ଟମାଟର ଭାଜି ଦେଇ ସାରଲା ପରେ ଆମେ ଏଥୁ ପକାମା କିଛି ବଟା ମସଲା। ତ ଆପଣମାନେ ବି ଏନ୍ତା ଏକା କରବେ। ତ ବଟା ମସଲା ଦେଇ ସାରଲା ପରେ ଇହାଦେ ଆମେ ପକାମା ଟିକେ ହଳଦୀ ଗୁଣ୍ଡ, ତାପରେ ପକାମା ଲଙ୍କା ଗୁଣ୍ଡ, ତାପରେ କିଛି ସଲ୍ଟ, ତାପରେ ଗରମ ମସଲା। ତ ଭଲ୍ ଭାବେ ଏଟାକେ ଘାଣ୍ଟି ଦେମା, ଯେନ୍ଟା କି ଲାଲ୍ ହେବାର୍ ତକ୍। ଆପଣମାନେ ବି ଏନ୍ତା କରବେ। ତ ମୁଇଁ ଭାଜି ଦଉଛେଁ। ଭାଜି ଦେଇ ସାରଲା ପରେ ସେ ଟମାଟରରେ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିନା, ସେଥିରୁ ପାନି ଟିକେ ପକେଇ ଦେଇକରି ଭଲ୍ ଭାବେ ଏଥୁ ରୁକିଦେମା। ତ ଆପଣମାନେ ବି କରବେ। ତ ମୁଇଁ ଘାଣ୍ଟି ଦଉଛେଁ ଭଲ୍ ଭାବେ। ମସଲାଟା ତ ଆମର୍ ରେଡ଼ି। ତ ଇହାଦେ ଆମେ କିଛି ଅଦା ଲେସୁନ୍ ପେଷ୍ଟ ଟିକେ ପକାମା, ଯେନ୍ଟା କି ହାତେ ରେଡ଼ି କରିଥିନି। ତ ଇହାଦେ ଆମେ ପକାଲା ଭେଣ୍ଡି। ଭେଣ୍ଡିକେ ଫ୍ରାଏ କରିଥିନି। ଭେଣ୍ଡି ଫ୍ରାଏ କରି ସାରଲା ପରେ ଏବେକା ମୁଇଁ ମସଲାରେ ଭାଜୁଛେଁ। ମସଲାରେ ଭଲ୍ ଭାବେ ଟିକେ ଇଆଡ଼ୁ ସିଆଡ଼ୁ ଭାଜିଦେମା, ଯେନ୍ଟା କି ଦେଖାବାର୍କେ ବି ସୁନ୍ଦର ଆର୍ ଖାଇଲେ ବି ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଥରେ ଟ୍ରାଏ ଜରୁର କରବେ। ତ ଆମର୍ ଭେଣ୍ଡିଟା ରେଡ଼ି, ଆପଣମାନେ ବି ଏନ୍ତା କରବେ। ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ସବସ୍କ୍ରାଇବ୍ ଜରୁର କରବେ। ସବସ୍କ୍ରାଇବ୍ କଲେ ଆପଣମାନଙ୍କର ପାଖେ ଜଲ୍ଦି କିନା ମୋର୍ ଭିଡ଼ିଓଟା ପହଞ୍ଚି ପାରବା। ତ ଭେଣ୍ଡିଟା ତ ଆମର୍ କେତେ ସୁନ୍ଦର ଦେଖାଗଲାନ। ଭେଣ୍ଡିକେ ଟିକେ ଭାଗେ ଢାପି ଦେମା। ତ ଭେଣ୍ଡିକେ ଢାପି ଦେଇ ସାରଲା ପରେ କିଛି ସମୟ ପରେ ଅଡ଼େଇ ଦେମା। ଭେଣ୍ଡିଟା ଆମର୍ ପୁରା ଭାବେ ରେଡ଼ି। ଆସୁନ୍, ଏନ୍ତା ଏକା କରବା ଆପଣମାନେ। ଯଦି ଭେଣ୍ଡି ଭଲ୍ ଲାଗବା ବେଲେ କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବରେ ଜଣାବେ। Thank you. କେତେ ସୁନ୍ଦର।